ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ଦୂତୀ, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମେ ଥିଲୁ ଜନମ ହୋଇ ଗୋ, କିଏ ତୋ ପତି ଅଟଇ? ପତି ବୋଇଲେ? ହେ ଛୁଆରେ ବାଟା। ହାଁ? ରୋଜର ପତି ନାଇଁ ସେ। କାଁ ପତି? ଚାହା ପତି, ଚାହା ପତି। ନାଇଁ, ନାଇଁ, ପତି ବୋଇଲେ କାଣା କହିଦିଅ ତ ଏଇ ଘର ଦୁଇ ଲୋକକେ। ହାଁ? ପତି ବୋଇଲେ କାଣା? ପତି ବୋଇଲେ ର, ର, ର। 80 ବର୍ଷ। ମୋର୍ ବବାକେ ପଚର। ଇଟା 80 ବର୍ଷ ବୁଢ଼ା ଅଛେ, ପଚରାସି। ହଁ। ପତି ବୋଇଲେ କାଣା କହିବେ? ଆ ସଖା। ହଁ, ସଖା। ଇ ପତି ବୋଇଲେ କାଣା ହୋ? ଘଇତା। ହାଁ? ଘଇତା। ଆର୍ ଫେର୍ କାଣା ବୋଲସନ୍? ହଜବେଣ୍ଡ। ହଁ, ହଜବେଣ୍ଡ। ଆର୍ ଫେର୍ କାଣା କହେସନ୍? ଆର୍ କାଣା କହେସନ୍? ସ୍ୱାମୀ ଗୋ। କହ। ସ୍ୱାମୀ। କେନେ ଶୁଆବୁ? କେନେ ଶୁଆବୁ? ପତର ଫଡ଼ିତି। ହଏ ଗୋ, କାଁ ବୋଲଛନ୍ ପିଲା କରି ଜାନଲେ କେ? ସ୍ୱାମୀ ବୋଲୁଛେ, ପତର ଫଡ଼ିତି ଶୁଆବା କାଏଁ ଗୋ? ସ୍ୱାମୀ ମତଲବ? ହଁ। ମୁନୁଷ, ମୁନୁଷ। ଓହୋ, ହେନ୍ତା ନାଇଁ ବୋଲତ ନା, ମୁଇଁ ସ୍ୱାମୀ ବୋଲା କେନେ ପତର ଫଡ଼ିତି ଶୁଆବା ରେ? ଯେ ଶୁଣ ତ, ହଁ। ମୁଇଁ ଭେଲ ବୁଢ଼ା ବୁଢ଼ୀ ଲୋକ, ହଁ। ତମେ କେନ୍ କୃଷ୍ଣ ଆସିଛ, କୃଷ୍ଣ କି ନାଇଁ ସେ ବୋଲେ କରି, ହଁ। ବେଲେ ମୁଇଁ ପଚରା ଦେନି, ନି ଜାନି କରି। ସେ ବୋଲେ କଲା ନି ଜାନବାର ମୁଇଁ ଦୂତୀ ବୋଲେ କରି ଯେ, ଓହୋ। ତୋର ମାର୍ ନା କହ, ତୋର ବୁଆର୍ ନା କହ, ତୋର ଘଏତାର୍ ନା କହ ବୋଲଛେ, ମୋର ତ ୟାଦ ରହେବା। ନାଇଁ ଗୋ, ତୋରଟା ଶିରମୁଖର, ଆମରଟା ଥୁତମା, ଆଁ? ତୋର ଦିଲଟା ଦିଲ ଆର୍ ଇଦାରା ତରବୁଜ ଆର୍ ହେତାଟା ଧରମଶାଳା ବୋଲଛି, ଆଁ? ହଏ। ଓ, କେତେ ସବ୍ କଥା ଶିଖିଛେ, ମା ପର ମେଲଛା ମୁହାଁ। ମେଲଛା ମୁହାଁ ବୋଲସି, ଜାନଛୁ କି ନି, ଆଁ? ଆଗୋ ବାବୁ। ଶୁଣ ତ, ହଁ। ମୁଇଁ ଯେନ୍ଟା ତମକୁ ପଚରୁଛେ, ହେ କଥାଟା କହ। ମାମୁଁ ଗୋ, ଇଛନ୍ କେନ୍ତା କରମି ବୋଲୁଛେଁ? କେନ୍ତା କରମି ବୋଲୁଛୁ? ଇଆଡ଼େ ଡାକିକି ପଲାମି। ବାର ଡାକବୁ। ଏଟା ଆମର ପଡ଼ାର ଲୋକ ଅଛନ୍। ଇ ଦୂତିର କଥା ମୁଇଁ ଜାନିଛେଁ। ହଁ। ଇ କେତେ ବାର ଡେକ୍ସି ଯେ। କେତେ ଡେକ୍ସି? ଆଚ୍ଛା, ଏତେ ଡେଙ୍ଗଟା ଡେଗି ପାରସନ୍ କେଁ? କଥା କହୁଛୁ, ଏଥିର୍ ଲାଗି ତ। ହେ କଲା କାନ ଗୋ ବଂଶୀଧାରୀ, ହଁ। ହେ ସୁରୁ ବାବୁ ଗୋ ବଂଶୀଧାରୀ, ହେ ତୁମେ ମାଝି ଲାଗି ସତେ ଜୀବନ ମରି, ମା ଜୀବନ ମରି। ଯେ ମୁଇଁ ମରିଗଲେ ତମକୁ ଭଲ ଲାଗବା? ମରିଗଲ ତୁ ଆଗୋ। ହେ କଲା କାନ ଗୋ ବଂଶୀଧାରୀ, ଈଶ୍ୱର ବାବୁ ଗୋ ବଂଶୀଧାରୀ, ତୁମେ, ହେ ତୁମେ ରାଧା ରାଧା ବୋଲି ଜୀବନ ମରି ଗୋ ଜୀବନ ମରି। ହେ କି ବେଲୁ କାଲିଆ ହେଇଗଲ ନରସିଆ, ନନ୍ଦର ପିଲା ତୁମେ ବଂଶୀଧାରୀ, ହେ ନନ୍ଦର ପିଲା ତୁମେ ବଂଶୀଧାରୀ। ସହି ଗୋ ଗେଲେ ମୋର ଥରେ ଆନି ଦେବ ଯାଇ ମାଇକେ ମୋର। ହଁ। ଦୂତୀ ସହି ଗୋ ଗେଲେ ମୋର ଥରେ ଆନି ଦେବ ଯାଇ ମାଇକେ ମୋର। ରସବତୀ ରସଗୋଲା ନାଇଁ ପୁଷେ ଚୁମୁରା ଦେଖଲା ଦିନୁ ସତେ ମାଇକେ ମୋର। ରସବତୀ ରସଗୋଲା ନାଇଁ ପୁଷେ ଚୁମୁରା ଦେଖଲା ଦିନୁ ସତେ ମାଇକେ। ଆଗୋ ବାବୁ। ହଁ, ହଁ। ଏ ଆଗୋ କଲା କାନ କଥା ମାନି ଯା, ମାନ୍ୟରେ ହେବ ଗୋ ମାଇ ଭଣଜା। ଆଗୋ ଦୂତୀ ସହି କଥା ବୁଝି ଯା, ସେ ହେଲେ ରାନୀ ମୁଇଁ ହେବି ଗୋ ରଜା। କେଡ଼େ ସପନ ଦେଖଲେ ନା ସେମାନେ, ରାନୀ ହେଲେ ତମେ ରଜା ହେବ। ଦେଖ ଗୋ, ଆମର ମା ବୁଆ କିଏ ନାଇଁ ନ ଗୋ। ତମେ ଦିଟା। ଆମର ଦି ଜଣଙ୍କର ମା ବୁଆ କିଏ ନାଇଁ ନ। ଯେ କିଏ ସାହାରା ଦଉଛେ? ଯେନେ ମଲେ ଗଲା। ଗଲା। ଯେନେ ଖାଇଲେ ଗଲା। ଗଲା। ଯେ ଆହା କରବା ତ ଥିର୍ ଢୁକେ ଦଉଛେ। ହଁ। ପଲା ପଚରା ଆମର ଘନ ୟୁଟ୍ୟୁବ ବାଲାକେ। ସେମାନେ दिल तू पागल है। हाँ। दिल तू हरामजादा है। ଗଲା। हाँ? हाँ। दिल तू मारखिया है। ଆହା। दिल तू ढड़ा। ଏକ୍ସନ ବତଉଛେଁ ଗୋ। ଆଗୋ ବାବୁ, ହେ ଆଗୋ କଲା କାନ କଥା ମାନି ଯା, ମାନ୍ୟରେ ହେବ ଗୋ ମାଇ ଭଣଜା। ଆଗୋ ଦୂତୀ ସହି କଥା ବୁଝି ଯା, ସେ ହେଲେ ରାନୀ ମୁଇଁ ହେମି ତାର ରଜା। ହେ କି ବେଲୁ କାଲିଆ ହେଇଗଲ ନରସିଆ, ନାଇଁ ଜାନ ପିଲା ପ୍ରେମ ପିରତି, ହେ ନାଇଁ ଜାନ ପିଲା ପ୍ରେମ ପିରତି। କହୁଥିନି ହେତେବେଲେ, ହେ କାଏଁ ସୁନ୍ଦର ଅଛେ ରାଧା ନନୀ, ଝପେ ହେସୁ ପିଲାରେ ଜାନି ଜାନି। ଦୂତୀ ତ ଦେଖିଛନ୍ ରାଧାକେ। ହଏ। ଖିସେଇ ହଉଛନ୍, ମତେ କେନ୍ତା ଭଲ୍ ନି ପାଏଲା ବୋଲଛେ। ଖୋ, ଖୋ, ଖୋ। ମୁଇଁ ଖିସେଇ ହେବାର ମାଝି। ଆଗୋ ଦୂତୀ। ତୋତେ କେନ୍ତା ଲାଗୁଛେ ଗୋ? ମତେ କିଛି ନି ଲାଗବାର ଗୋ। କିଛି ନି ଲାଗବାର? ମତେ କିଛି, କିଛି ନି ଲାଗବାର। ଧନ୍ୟ ରେ ମାଝି। ହଁ, ତତେ କେନ୍ତା ଲାଗୁଛେ? ମୋର୍ କଥା କାଣା କହେମି, ମୁଇଁ ତ ଖଟୁ ତଲକେ ତଲୁ ଖଟକେ, ଖଟୁ ତଲକେ ତଲୁ ଖଟକେ। ମୋର୍ ଆର୍ ଫୁରସତ୍। ଯେ ବାବୁ ଗୋ, ହଁ। ହେ କାଏଁ ସୁନ୍ଦର ଅଛେ ରାଧା ନନୀ, ଝପେ ହେସୁ ପିଲାରେ ଜାନି ଜାନି। ପାଖେ ଥିଲେ କରତି ମନ ରାନୀ, ତାର ବିନା ନାଇଁ ରୁଚେ ଅରନ ପାନି। ଏ ଭାବି ଭାବି ବିନୋଦ ଲେଖିଅଛେ ଇ ପଦ। ଭାବି ଭାବି ବିନୋଦ ଯୋଡ଼ିଅଛି ଏ ପଦ। ମାନ୍ୟରେ ହେବ ଗୋ ମାଇ ତୁମର। ମାନ୍ୟରେ ହେବ ଗୋ ମାଇ ମୋହର। ଆଗୋ ବାବୁ। ହଁ, ହଁ। ହେଲା କେ? ସଜନୀ। ମୋର୍ ମାନ୍ନା, ମୋର୍ ବୁଆନ୍ନା, ମୋର୍ ଘଏତାନ୍ନା ହେଲା କେ? ଓ ସଖା। ଭଣବାର୍ ଲାଗି କାହିଁ ନି ପାଇଲେ ଯେ ଆମର୍ ସାରସମାଲ ଗାଁକେ ଆସିକରି ଭଣୁଛ। ହଏ ଗୋ। ହଁ। ତମର୍ ସାରସମାଲ ତି ଆମର୍ ମ୍ୟାନେଜର ପଟାଲା ଡଣ୍। ହଁ। ଯେ ମତେ ଅଧିକା ପଇସା ଦେବା ଭେଲ୍। ଆଗୋ, ତୁଇ କାଣା ମାହାଲିଆ ଆସିଛୁ ଭେଲ୍? ତୁଇ ଏକଲା ନାଚୁଛୁ କେଁ ଯେ ତତେ ଅଧିକ ପଇସା ଦେବା? ଯେ ପଇସା ଦେବ ଯେ, ଜାଣା କହେଲେ ତାଣା କହେମି। ଆର୍ ଆମେ କେନ୍ତା କହେନୁ? ନାଇଁ ହେଲେ କାଁ ତନେ ଏତେ ଏଠାନେ କାଁ ଭାତର ଖାଇ ଯାଇଛୁ କି ବୁଢ଼ା ପଟା ଖାଇ ଯାଇଛୁ? ଓ ସଖା, ତିନ୍ ଖଲି ଖାଇଲାର ବେଲ୍ ବୁଲାଇ କାଁ ଅଛି, ମୁଇଁ ନି ଖାନରେ। ହେ, ହେ, ତିନ୍ ଖଲି କେ ଯେ ମାମୁଁ ଗୋ, ଏଟା କହିଦେଲେ ବିଶ୍ୱାସ କରବେ ମୋର୍ ଦୂତୀ ବୋଲି? ବିଶ୍ୱାସ ନାଇଁ କରମି କାଁ ଗୋ? ସତ ବୋଲ। ହଁ, ହଁ, ହଁ। ଆଗୋ ଦୂତୀ କା ବୋଇଲେ ନନ୍ଦ ଦୁଲାଳ, ଆଗୋ ଦୂତୀ କା ବୋଇଲେ ନନ୍ଦ ଦୁଲାଳ, ଇ ପିତା ମାତା ଗୃହସ୍ଥ ନାମ ପୁଛିଲ, ଆଗୋ ପିତା ମାତା ଗୃହସ୍ଥ ନାମ ପୁଛିଲ, ଆଗୋ ଶାରଦା ଅଟଇ ମୋହର ମାତା, ଆଗୋ ବୈଶାଖ ଅଟଇ ମୋହର ପିତା। ହଁ। ହି ଅମକା ଢିମକା ମୋର ପତି ବେଣୁଧର, ହି ଅମକା ଢିମକା ମୋର ପତି। ଆହୋ ସଖା, ସଜ ଦେଖ ଦୂତୀର ସଜ। ଅମକା ଢିମକା। ଢିମକା ବେଲେ ଢେଲ୍ ପଖନ୍, ଯାହାର ଜୀବନ ନି ଥାଏ ତାହାକେ ଅମକା ଢିମକା ବୋଲସି। ଅମକା ଢିମକା ନାଇଁ ଚଲେ, ତୋର ଘଏତାନ୍ ନା କହେବାକେ ପଡ଼ବା। ହଏ ରଇ ମାନେ। କାଁ ହେଲା? ମୁଇଁ କାଁ ପଇସା ମଣି ଯାଇଛେଁ? ମୁଇଁ କାଁ ଉଦଲିଆ ଯାଇଛେଁ? ବଏଲେ? କି ମୁଇଁ ହ୍ୱାଟ୍ସଆପ୍ ଚାଟିଂ କରିକରି ମୋବାଇଲ ତି ମୁଇଁ ଲଭ୍ ମ୍ୟାରେଜ୍ କରିଛେଁ ଯେ ମୋର୍ ଘଏତା ନା ଗପ କରି ଧରିଦେମି? ବୁଆ, ଲଭ୍ ମ୍ୟାରେଜ୍ କଲା ଲୋକ୍ ମାନେ ଧରସନ୍ ନା? ମୁଇଁ ତ ମୋର୍ ଘଏତା ମତେ ଲେଡି ମାଡ଼ିକରି ବିହା ହେଇଛନ୍। ହଁ, ତୋର ତ ଖାଲି ଲେଡି ମାଡ଼ିଛେ। ଯେ ଗୁଟେ କଥା, ଏଇ ଘଏତା ମାନକର୍ ନାଁ ଧରଲେ କାଣା ହେଇଯିବା? ଆମେ ନି ଧରୁ ମାଝି ଟୁକେଲ ମାନେ। କେ କହଲା ନି ଧରବା? ତମର ମାଝି ମାନେ ସଭେ ଧରୁଛ। ନି ଧରୁ ଗୋ। ନାଇଁ ଧରବାର ବୋଲଛେ ଦା। ଯେନ୍ତିନୁ ଇ ଶଲାର ନବୀନ ପଟ୍ଟନାୟକ ନିକା ଗୁଟେ କାମଟେ କରିଦେଲା। କାଁ କାମ? ଇ ଶଲାର ଅସଜିଆ ଗ୍ରୁପଟେ ନି ଖୋଲି। ଅସଜିଆ ନାଇଁ ହୋ, ଏସଏଚଜି। କେନ୍ଟା ଏସଏଚଜି ହୋ? SHG group. ହେଟାକେ ମୁଇଁ ଅସଜିଆ ଗ୍ରୁପ ବୋଲସି। ତୁମେ ଇଂଲିଶ ନି ପଢି ଯେ କେନ୍ତା କହେସ? ହଏ, ମୁଇଁ ହେଟା ଏସଏଚଜି ଗ୍ରୁପ ତମେ ବୋଲୁଛ, ମୁଇଁ ଅସଜିଆ ଗ୍ରୁପ ବୋଲସି ହେଟା। ଯେତେ ମା ଭଉଣୀ ମାନେ ମ୍ୟାରେଜ କରିଛନ୍, ବିହା ହେଇଛନ୍। ହଁ। ଧରସନ୍ ବେଲେ ତାକର ଘଏତା ନା ଯେ ମୁଇଁ ଧରମି। କଥା କହୁଛି, ଗୁଟେ କଥା ଗୋ। କାଁ କଥା? ହେଟା କେନ୍ତା ଅସଜିଆ ହେସି ଜାନଛୁ? କହି ଦେଖ। 10ଟା ମାଏଝି ତମେ ଗ୍ରୁପଟେ କରସ କି ନି? ହଏ, ସାତଟା ହଉ କି ପାଞ୍ଚଟା ହଉ କି 10ଟା ହଉ। ସାତଟା ଥି ବି ହଉଛେ। ହଉଛେ। ଗୁଟେ ମାଏଝି ଯଦି ପଲେଇ ଗଲା ହାଇଦ୍ରାବାଦ। ଉଠେଇ କରି। ହେତକେ ସାତଟା ମାଏଝି କେନ୍ତା କରବ? କେନ୍ତା କରବ? ଛଅଟା ମାଏଝି। ହଁ। ହେତକେ ସେ ପଇସାକେ ଭରବାକେ ପଡବା କି ନି? ଅସଜିଆ। ହଁ, ଅସଜିଆ ଗ୍ରୁପ ହେଟା କି ନି? ସେଟା ସହଜ ଅଛେ, ହାଁ? ଆଗୋ ବାବୁ, ବେଲେ ଧରବାର ପଡବା ମୋର୍ ଘଏତା ନା। ଆଗୋ ଦୂତିକା ବେଲେ ନନ୍ଦ ଦୁଲାଲ, ଆଗୋ ପିତା ମାତା ଗୃହସ୍ଥ ନାମ ପୁଛିଲ, ଇ ଶାରଦା ଅଟଇ ମୋହର ମାତା, ଇ ବୈଶାଖ ଅଟଇ ମୋହର ପିତା, ଇ ଭୈରବ ମୋହର ପତି ବେଣୁଧର। କେନ୍ତା ହେଲା, ଧଏଲ କେନି? ସଖା। ହଁ, ସଖା। ଇତାର ଆର୍ ଦୟା ମାୟା ନାଇଁ ନ। ଦୟା ମାୟା ବୋଲଛ କେଁ? ହଁ। ଧମନା ସାପକେ ଦେଖ କି ଆମର ଦୂତୀକେ ଦେଖ। କହିଦେ ବୋଲା ଦଉଛେ ତାର ଘଏତା ନା। ଖୋ, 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 ସକାଲ ପୁଆକେ ବନ୍ଦକେ ଯିମି। ହଁ। ସରଫ, ସାଗୁନ ସବୁ ଗିଲି ଦେମି। ହଁ। ତାର ସାଙ୍ଗେ ଘୁଡାଖୁ। ହଁ। ତାର ସାଙ୍ଗେ କାଣା ଜାନିଛୁ? କାଣା? ଖର୍ସି ପାଏନ୍। ଠିକ୍ କହୁଛୁ, ପୁରା। ମୁଡ଼େ ରୁକେଇ ଦେମି ଆର୍ ବୁଡ଼ି ବୁଡ଼ି ଗାଧମି, ପାପ ଭାଗି ଯିବା। ପୁରା ତୋର ପେଟ୍ ବି ସାଫ ହେଇଯିବା ଗୋ। ଆଗୋ ବାବୁ, ଇ ଭୈରବ ମୋହର ପତି ବେଣୁଧର, ତୋ ଚରଣେ ମୋର ଭକ୍ତି। ପଲଙ୍ଗ ତି ଶୁଇଲା ବେଲେ ଲାଗୁଥିବା ତୋର ତାସା ବାଲାକେ। କଥା କହୁଛୁ କାଁ ଗୋ? ଆଗୋ, ଆଗୋ ହିଙ୍ଗୁଳା ଦେଶରେ ଜନ୍ମିଲି ସେଠାରେ, ଆଗୋ ଗୋଲକ ଧାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଳା ଦେଶରେ ଜନ୍ମିଲି ସେଠାରେ। ମୋର ନାମ ଅଟେ ଦୂତୀ ଶ୍ରୀପତି, ମୋର ନାମ ଅଟେ ଦୂତୀ। ଆଗୋ ହେଲା କେ ଗୋ ବାବୁ? ଶୁନ ତ। କହ ତ। ଭାଗବତରେ ପ୍ରମାଣ ଅଛି। କ୍ୟା ବୋଲି? ଭୈରବ ଜଣେ ନପୁଂସକ। ବେଲେ ଭୈରବ ବେଲେ ମୋର ଘଏତା ନପୁଂସକ। ହଁ, ହଁ। ବେଲେ ରଙ୍ଗଟା? ରଙ୍ଗଟା ତ ପିଲା। ମୋର ଘଏତା ରଙ୍ଗ ହେଲା କି ଥତ ହେଲା କି କେବଡ଼ା ହେଲା କି ଛୁଟା ହେଲା କି କଣା ହେଲା? ବେଲେ? ମୁଇଁ କାହାର ମୁନୁଷ କେ ଭାଗ ମାଗୁଛେ କେ? ନା ହୋ ସଖା। ର ତ। ହେନ୍ତା ଜିନିଷ ଭାଗ ବି ଦେଇ ନି ହୁଏ। ହଁ। କିନ୍ତୁ ପିଲା ଛୁଆ କେନ୍ତା କରି ପାଇଲ? ଓହୋ, ପିଲା ଛୁଆ। ଗୁଆ ହେଟା ତ ଭୂତି କନିଆର ପାଇନି। ନାଇଁ, ନାଇଁ, ଭୂତି କଲେ ବହୁତ ଛୁଆ ମିଲୁଛେ ଗୋ। ପଚରା। ମା ହା। ଭୂତି କଲେ ଲୋକ୍ ପଇସା ପତର ଦେସନ୍, ଧାନ ଚଉଲ ଦେସନ୍ କି ମୁଗ ବିରି ଦେବେ ଖାଇବାର ପିଇବାର। ହଁ। ଯେନ୍ଟା କି ଧନ ଦ୍ରବ୍ୟ କହେସନ୍। ହଁ। ସତେ। ଲୋକ୍ ପିଲା ଛୁଆ ଦାନ ଦେବେ? ଅତର। ଜାনো, ଦୂତି ଭୂତି ବି କରିଥିବା ବୋ। ନାଇଁ ଗୋ, ସାରେ ସମାଲ ତି ଦେଇଛନ୍ ମତେ। ହଁ, ଦେଇଥିବେ, ଦେଇଥିବେ। ଇସ୍କୁଲେ ତ ଭୂତି କନେ। ଇସ୍କୁଲେ କେଁ? କାଇଛେ ସେ ତୁମର ଛୁଆମାନେ? ଘରେ ଶୁଏଇ ଦେଇଛେ। ବେଲେ ତମର ଘଏତା ନପୁଂସକଟା, ହଏ। ବେଲେ ଦୁଇଟା ଛୁଆ ପାଇଛ, ବେଲେ କାହାର ଓରସୁ ପାଇଛ, କାହାର ଆଡୁ ପାଇଛ ବୋଲଛ? ହଁ। ଆଗ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ଆଗ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ଆଗ ଦୁଇଟି କୁମର ହଇଲେ ତୁମର, ଅଲଗା କିଏ ନାଇଁ ସେ। କିଆର? ଇ ପାପିନ। ନେହେଲା କଥା କେନ୍ତା କହେସୁ ଗୋ? ଇଟା ପରେ ଭଗବାନ। ପୁରା ଆମର ଦୂତି ଜାହାନ ନା ବେଲେ ତାନ, କେତେବେଲେ ତୁମର ଆଡ଼େ କରିଦେବେ, ହଁ, କେତେବେଲେ ଇ ବାବୁର ଆଡ଼େ। କେନ୍ତା କହି ଦଉଛି? କେତେବେଲେ ଆମର ଘନ ୟୁଟ୍ୟୁବ ବାଲାକେ ଘଏତା ବୋଲି ଦେବା। କେନ୍ତା କଥା କାଁ ଠିକ୍ ଅଛି। ଆଗୋ ବାବୁ, ଆଗୋ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ହଁ। ଆଗୋ ଦୁଇଟି ସନ୍ତାନ ହଇଲେ ଯେ ଜାଣ। ହଁ। ଆଗୋ ଦୁଇଟି କୁମର ହଇଲେ ତୁମର। କାଁ କାଁ ନାଁ ବୋଲଥିଲ? ଓଏ! ଛୁଆମାନଙ୍କର ନାଁ କହିଦେମି। କହେବାକେ ପଡ଼ବା। ଉଦ୍ଧବ ଯେ ଖଲ କାର ବଂଶୀଧର, ଏ ତୁମର ଗୁପ୍ତ କୁମର। ଆଗୋ ଯଦି ତୋର ମନେ ବିଶ୍ୱାସ ନାହିଁ, ହଁ। ଆଗୋ ଗୁପ୍ତ ଭାଗବତ ଦେଖିବ ଯାଇ। ବାସ୍। ଆଗୋ 11 ଅଧ୍ୟାୟ 22 ପୃଷ୍ଠାରେ ପଦ ଖୋଜିଲେ ପାଇବୁ ସେଠାରେ। ହଁ। ଜୟଦେବଙ୍କ ତି ଆରି ଗିରିଧାରୀ, ଶୁଣ ହେ କୁଞ୍ଜ ବିହାରୀ। ଆଗୋ ହେଲା କେଁ ଗୋ ବାବୁ? ହେବାଟା ତ ହେଲା ସଜନୀ। ହଁ। ତାହେଲେ ମୋର୍ ମାଇକେ ଆନିଦେବ। ଯେ ତମର ମାଇ ଘରକେ ଯିବାରଟା ଯିମି ଗୋ ବାବୁ। ହଁ। ଯେ ମତେ ଡର ଡର ଲାଗ୍ସି ବୋଲୁଛେଁ। କାଏଁ ଡରୁଛ ଗୋ? ଆଗୋ ତମେ ମତେ ସାଙ୍ଗ ଦେବ କେଁ? କିଏ? ତମେ। ମୁଇଁ ସାଙ୍ଗ ଦେଲେ ଯେ ଫେର୍ ଯିବୁ। ଯେ ବାବୁ ଘରେ ଯେତେ ଜାଗା ଜାଣା ନି ଦେବେ ସାମାନ ପତର, ହଁ। ତମେ ମୁଇଁ 50-50 କରମା। ଭାଗ କରମା। ହଏ। ଯେ ମତେ କିଛି ନି, ଟଙ୍କା ପଇସା ଦେଲେ ଦେବୁ, ମଦ ପିଇ ଯିମି ଆର୍ କାଁ। ତତେ ସେଟା କାନି ଦେମି। କାହାକେ? ବାଣୀକେ ସେଟିଂ କରିଦେମି। ହଁ, ହଁ, ମତେ ହେଟା କାହିଁ ଦେବୁ। ବେଲେ ମୁଇଁ ଯାଉଛେଁ ଗୋ ବାବୁ। ଠିକ୍ ଅଛେ ସଜନୀ। ଏ ମା। ସତେ ବୋଲ। ହେ ମା, ତହୁଁ ଦୂତିକା ସତର ଚଳିଲେ। ହେ ମା, ଚନ୍ଦ୍ରସେନପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ମାମୁଁ ଗୋ, ମୋର୍ ମକର ଘର କାଁ ହେଲା ଯେ ପୁରା କୁଟକୁଟ ଅନ୍ଧାର ଦିଶୁଛେ ଗୋ? ତମର ମକର ଘର, ଘର ତ। ବେଲେ ବଲ୍ ନି ଲଗାବାର କେଁ? ଲାଇନ ପଲେଇ ଯାଇଛେ। ପଲେଇ ଗଲା। ହେଥିର୍ ଲାଗି ତ ଅନ୍ଧାରେ ଅଛନ୍ ଗୋ, ଜାନଛୁ। ହେ ମା, ତହୁଁ ଦୂତିକା ସତର ଚଳିଲେ। ଇମା ଚନ୍ଦ୍ରସେନପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ହେ ମା, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ହେ ମା, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଇ ରାଧାକୁ ଭେଟିଲେ ମନ୍ତ ଯୁଗେ। ଆଗୋ ଇ ଦେଖି ରାଧିକା ଚଞ୍ଚଳ, ଆଗୋ ଇ ପଚାରନ୍ତି ରାଇ କି କାରଣେ ସହି ସଜନୀ। ରାଧା କହନ୍ତି ମଧୁର ବାଣୀ। ସଜନୀ ଲୋ। ଓ, ଓ। ମା କେବେ ନାଇଁ କାଲେ ନାଇଁ ନା କମ ମୁଁ ତୁମର ଆଡ଼େ ବନେ ବନେ। ଏ, ଆମର ଘରେ କାଣା ଉନା କନେ କୁସନା ପଡ଼ିଛେ ଜୁନା, ଏସ୍ କରି ଖାଉଛୁ, ଏସ୍ କରି ପିଉଛୁ, ମୋର ମୁରୁଷର ଧର୍ମେ ନା ଗା। ନା, ସତ୍ କଥା। ନା ଗା ବୋଲଛୁ କେନ୍ତା? ଓ, ଗା ବୋଲତେ ରେ, କାଣା ହେଇଗଲା? ନା ଗୋ ବୋଲ। ହଁ, ମକର ହୋ। ବାବା। ଏ, ବଡ଼ା ଦିନ ନି ଆସିଥି, ତମେ ଖଟି ଗଲ, ମୁଇଁ ଖଟି ଗନି, 12 ବର୍ଷ, 13 ବର୍ଷ ହେଲା। ହଁ। ଆଜ୍ ସୋର ଲାଗଲା ଯେ ଯାସି ଗା ବହିନୀ। ଆଜି ତ? ହଁ। ଏଇ, ହଁ। ସେ ଛୁଆ ବେଲଟେ ହେତାସ? ମୁଇଁ କେତେ ହେତାସି, ଖାଇଲା ବେଲେ, ଶୁଇଲା ବେଲେ, ଝାଡ଼ା ଗଲା ବେଲେ, ହଗି ଗଲା ବେଲେ, ମୁତି ଗଲା ବେଲେ। ନା ହେଲା କଥା କହେସି। ଆଗୋ, ତୁଇ ବି ହେତୁ କରିଦେସୁ କାଁ ଗୋ ହେ ଛୁଆ ବେଲରଟାକେ? ଏ ମା, ଛୁଆ ବେଲରଟା ନାଇଁ ହେତା ବୋଲେ କେନ୍ତା ହେବା ଗୋ? ଆଗୋ, ସେ ଛୁଆ ବେଲେ ନି କେଁ? କେନ୍ତା? କେନ୍ତା ନିଗଲି ନିଗଲି ବେଲେ ଗୋ। ହଁ ଗୋ। ହଁ? ଏଡ଼େ ବେଲେ। ନିଗଲି ନିଗଲି ହଉଥିଲୁ କି ନି? ହଏ। ନର୍ଦେ ନାଇଁ ଜାନେ ଗୁଛା ଭନାକେ ସମି ଯାଉଛେ। ଆର୍ ତୁଇ କେନ୍ତା ମୁନଗା ଗଛକେ ଚଢ଼ି ଯାଉ ଯେ ତୋର ପେଟ୍ ଘିଚି ଦିଆ କେନ୍ତା ହେଇଯାଉ? ହଁ, ପେଟ୍ ଘିଚି ଦଉଛେ। ସଜନୀ ଲୋ। ହଁ। ହେ ମଲି ଫୁଟି ମହକିଲା। ହଏ।